ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ମୁଇଁ ଆପଣକେ ଯେନ୍ତା ଆଘରୁ କହିଛେଁ, ଆଉ ଆପଣମାନଙ୍କର ସଜେସନ୍ ଥି, ମୁଇଁ ଯେନ୍ତା ଏଥର ଯେନ୍ 2024 ସାଧାରଣ ନିର୍ବାଚନ ଚାଲିଛେ, ସେଥିରେ ମୁଇଁ ବିଧାୟକ ପ୍ରାର୍ଥୀ ରୂପେ ନାମାଙ୍କନ ପତ୍ର ଦାଖଲ କରିଛେଁ। ସୁନ୍ଦରଗଡ଼ ସଦର ନିର୍ବାଚନ ମଣ୍ଡଳୀନୁ ମାନେ ନାମାଙ୍କନ ପତ୍ର ଦାଖଲ କରିଛେଁ। ଯେନ୍ତାକି ଆଘରୁ ବି ମୁଇଁ ଆପଣକେ କହିଛେଁ ଯେ ମୋର୍ ଘରଟା ସୁନ୍ଦରଗଡ଼ ପୌରପାଳିକା ଅଞ୍ଚଳର ୱାର୍ଡ ନମ୍ବର 5ର ସୁନାରୀପଡ଼ା ଏରିଆରେ ମୋର୍ ଘର୍। ଇନେ ଆମେ ମୂଲ ବାସିନ୍ଦା। ଆଉ ହେଥିର୍ ଲାଗି ଆମେ ଦେଖଲୁ, ଯେନ୍ତାକି ଆପଣମାନେ ବି କହେଲେ ଯେ ଆମର୍ ଏରିଆର, ଆମର୍ ଅଞ୍ଚଳର ଉନ୍ନତିଟା ଯେନ୍ତା ଥମି ଯାଇଛେ, ବିକାଶଟା ଯେନ୍ତା ଥମି ଯାଇଛେ, ଅନେକ ଗୁଡ଼ିଏ ମୁଦ୍ଦା ଯେନ୍ତା ଲୋକମାନଙ୍କର ମନ୍ ଥି ଘର୍ କରି ଯାଇଛେ, ଲୋକମାନଙ୍କର ମନ୍କେ ଆନ୍ଦୋଳିତ କରୁଛେ। ସେଟା ବିସ୍ଥାପିତ ମୁଦ୍ଦା ହଉ, ସେଟା ଆପଣଙ୍କର ବେରୋଜଗାରୀ ହଉ, କି ସେଟା ଆପଣଙ୍କର ଅନ୍ୟ କୌଣସି ମୁଦ୍ଦା ହଉ, ସେ ସବୁ ଜିନିଷଟା ଯେନ୍ତା ମାନେ ଆପଣଙ୍କର ମନ୍କେ ଆନ୍ଦୋଳିତ କରୁଛେ। ଯେନ୍ତା ଦାଦନ ଶ୍ରମିକମାନେ ଆମର୍ ଜିଲ୍ଲାନୁ ବାହାରକେ ଖଟିକେ ଯେ ଯାଉଛନ୍ ଆଉ ମୃତ୍ୟୁବରଣ ବି କରୁଛନ୍, ତାଙ୍କର ଲାଶ ରିଟର୍ନ ହଉଛେ। ଇ ସବୁ ଘଟଣା, ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ମୋର୍ ମନ୍ ଥି ଯେନ୍ତା ଆନ୍ଦୋଳିତ ହଉଛେ, ଆପଣଙ୍କର ମନ୍ ଥି ବି ଏନ୍ତା ଆନ୍ଦୋଳିତ ହଉଛେ। ହେଥିର୍ ଲାଗି ଆପଣମାନେ କହେଲେ ଯେ ନିଶ୍ଚିତ ଭାବରେ ଆମର୍ ସୁନ୍ଦରଗଡ଼େ ଗୁଟେ ବିକଳ୍ପ ନେତୃତ୍ୱ ଦରକାର। ଆଉ ଆପଣ କହେଲେ ଯେ ଯେହେତୁ ସୁନ୍ଦରଗଡ଼େ ବିକଳ୍ପ ନେତୃତ୍ୱ ନିନ, ହେଥିର୍ ଲାଗି ଆମେ ଚିରାଚରିତ ରାଜନୈତିକ ଦଲମାନକେ ଭୋଟ ଦେବାରେ ବାଧ୍ୟ ହେସୁଁ ୟା ନୋଟାରେ ବଟନ ଦବାସୁଁ କହିକରି। ଦର୍ଶକ ବନ୍ଧୁ, ହେଥିର୍ ଲାଗି ମୁଇଁ ନିଶ୍ଚିତ ଭାବରେ ଆପଣଙ୍କର ସାମ୍ନା ଥି ଆସଲି ଆଉ ମୁଇଁ ନାମାଙ୍କନ ପତ୍ର ଦାଖଲ କଲି, ଦର୍ଶକ ବନ୍ଧୁ, ସୁନ୍ଦରଗଡ଼ ସଦର ନିର୍ବାଚନ ମଣ୍ଡଳୀ ଲାଗି ଗତ 29 ତାରିଖରେ। ଆଉ କାଲ୍ ସ୍କ୍ରୁଟିନି ଥିଲା, ଦର୍ଶକ ବନ୍ଧୁ, ଆଉ ନମିନେସନଟା ବି କାଏମ ରହେଲା। ତାର୍ ସାଙ୍ଗେ ସାଙ୍ଗେ ନନ୍ ଅଫିସିଆଲି ଆମକେ ମାନେ ମାଠିଆ, ଯେନ୍ଟାକି ହିନ୍ଦୀରେ ହାଣ୍ଡି କହୁଛନ୍, ଇଂଲିଶରେ ପଟ୍ କହୁଛନ୍, ମାଠିଆ ଚିହ୍ନା ମିଲିଛେ। ନିଶ୍ଚିତ ଭାବରେ ସେଟା ସୋମବାର ଅଫିସିଆଲି ଆଲଟ୍ ହବା, କିନ୍ତୁ ମାଠିଆ ଚିହ୍ନା ଆମକେ ଗୁଟେ ପ୍ରକାର ମିଲି ସାରିଛେ। ଇଟାକେ ଆପଣକେ ମୁଇଁ ଘୋଷଣା କରୁଛେଁ ଆଉ ବତଉଛେଁ ଯେ ଆପଣମାନେ ଏଖେନ୍ ମାଠିଆ ଚିହ୍ନାରେ କେନ୍ତା ଭୋଟ ଦେବେ, ସେଥିର୍ ଲାଗି ଚିନ୍ତା କରୁନ୍ ଦର୍ଶକ ବନ୍ଧୁ। ଏଖେନ୍ ମାଠିଆ ଚିହ୍ନା ହିଁ ଗୁଟେ ବିକଳ୍ପ ଆଏ, ଯେନ୍ତା ମୁଇଁ ବିକଳ୍ପ ଆଏ, ହେଟା ଫଟୋ ମାଧ୍ୟମରେ ସେଟା ମାଠିଆ ଚିହ୍ନା ରହେଲା। ଯେହେତୁ EVMରେ ମୋର୍ ବି ଫଟୋ ରହେବା, ଆପଣଙ୍କର ମାଠିଆ ଚିହ୍ନା ବି ଫଟୋ ରହେବା, ଇଭିନ୍ ନାଁ ବି ଲେଖା ହେଇଥିବା। ନିଶ୍ଚିତ ଭାବରେ ଯେନ୍ମାନେ ପଢ଼ି ପାରବେ, ପଢ଼ିକିରି ଭୋଟ ଦେବେ। ଯେନ୍ମାନେ ନି ପଢ଼ି, ନିଶ୍ଚିତ ଭାବରେ ସେମାନେ ଚିହ୍ନା ଦେଖିକିରି ଭୋଟ ଦେବେ। ଯେନ୍ମାନେ ଓଡ଼ିଆରେ ପଢ଼ବେ, ଓଡ଼ିଆରେ ପଢ଼ବେ, ଇଂଲିଶ ବାଲା ଇଂଲିଶରେ ପଢ଼ବେ। କିନ୍ତୁ ସୁନ୍ଦରଗଡ଼ର ବିକାଶ ଲାଗି ଏଖେନ୍ ଗୁଟେ ହିଁ ଚିହ୍ନା ରହେଲା ଦର୍ଶକ ବନ୍ଧୁ, ସେଟା ହଉଛେ ମାଠିଆ ଚିହ୍ନା। ଆପଣମାନେ ମାଠିଆ ଚିହ୍ନାରେ ବଟନ ଦବେଇକିରି ନିଶ୍ଚିତ ଭାବରେ ସୁନ୍ଦରଗଡ଼ରେ ଗୁଟେ ପରିବର୍ତ୍ତନ ଆନିପାରବେ ଦର୍ଶକ ବନ୍ଧୁ। ଦର୍ଶକ ବନ୍ଧୁ, ଦେଖୁନ୍, ଯେତ୍କି ବି କ୍ୟାଣ୍ଡିଡେଟ୍ ରହେବେ, ଏଖେନ୍ ଯାଏ ତ ଆଠଟା କ୍ୟାଣ୍ଡିଡେଟ୍ ଅଛନ୍, ହୁଏତ ଆଗାମୀ ସୋମବାର ଦିନ କେହି ୱିଡ୍ର କରିଦେବା। କିନ୍ତୁ ଆପଣ ଜାଣିଥାଉନ୍ ଯେ ଯେନ୍ ସବୁ ଚିହ୍ନା ଅଛେ, ସେ ତାର୍ ଭିତରେ ନୋଟା ଉପରେ ଇ ମାଠିଆ ଚିହ୍ନାଟା ରହେବା, ମୋର୍ ନାଁଟା ରହେବା। ଆପଣ ସେ ଜାଗାଟା ମନେ ରଖିଥାଉନ୍ ଦର୍ଶକ ବନ୍ଧୁ, ଆଉ ଚିହ୍ନିକିରି ପୁରାପୁରି ସଠିକ୍ ଭାବରେ ଆପଣମାନେ ମାଠିଆ ଚିହ୍ନାରେ ହିଁ ବଟନ ଦବାବେ ଦର୍ଶକ ବନ୍ଧୁ। ମାଠିଆ ଚିହ୍ନା ହିଁ ବିକଳ୍ପ ଆଏ ଆମର୍ ସୁନ୍ଦରଗଡ଼ର ଉନ୍ନତି ଲାଗି ଦର୍ଶକ ବନ୍ଧୁ। ଆପଣ ଚିରାଚରିତ ରାଜନୈତିକ ଦଲର ଲୋକମାନକେ ଜାଣିଛନ୍, ତାଙ୍କର ପ୍ରାର୍ଥୀମାନକେ ଜାଣିଛନ୍ ଯେ ସେମାନେ କେନ୍ତା ବିଭିନ୍ନ କୋଇଲା ମାଫିଆ, ବିଭିନ୍ନ କୋଇଲା ଚୋର, ବିଭିନ୍ନ ମଦ ମାଫିଆର ଦ୍ୱାରା ପରିଚାଳିତ ଆନ୍, ତାଙ୍କର କଥାରେ ଯେନ୍ତା ଉଠ୍ ବସ୍ ଆନ୍ ସେମାନେ, ଆପଣମାନେ ଜାଣିଛନ୍ ଦର୍ଶକ ବନ୍ଧୁ। ଆପଣ କାଁ ଚାହୁଁଛନ୍, ସୁନ୍ଦରଗଡ଼ର ମାନେ ବିଧାୟକ ସେ ହଉ, ସୁନ୍ଦରଗଡ଼ର ବିଧାନସଭା କ୍ଷେତ୍ରକେ ସେ ଲୋକ୍ ପ୍ରତିନିଧିତ୍ୱ ଦଉ, ସେ ବିଧାନସଭାରେ ଯାଇକରି ଇନର୍ ପ୍ରତିନିଧିତ୍ୱ କରୁ ସୁନ୍ଦରଗଡ଼ ସଦର ବିଧାନସଭା ମଣ୍ଡଳୀର, ଯିଏ କି କୋଇଲା ମାଫିଆର କଥା ଥି ଉଠ୍ ବସ୍ ହଉଛେ, ଯିଏ କି ମଦ ମାଫିଆର କଥା ଥି ଉଠ୍ ବସ୍ ହଉଛେ, ଇ ପ୍ରକାର ଲୋକମାନକେ ମାନେ ଆମେ ଭୋଟ ଦେମା କେଁ? ଆପଣ ଚିନ୍ତା କରୁନ୍। ଆପଣ ଜାନୁଛନ୍ ସୁନ୍ଦରଗଡ଼େ କୋଇଲାଟା ହିଁ ପଇସା ଏ। ଆପଣ ଜାନୁଛନ୍ ଯେ କୋଇଲା ରାଜନୀତିଟା ହାବି ହେଇଯାଇଛେ ସୁନ୍ଦରଗଡ଼େ। ଆଉ କୋଇଲା ଟ୍ରାନ୍ସପୋର୍ଟର ଏଖେନ୍ ଇଭିନ୍ ଡିସାଇଡ୍ କରୁଛନ୍ ଯେ ମାନେ କିଏ MLA ହେବା କହିକରି, ମଦ ମାଫିଆ ଡିସାଇଡ୍ କରୁଛନ୍ କିଏ MLA ହେବା କହିକରି। ଆପଣ ଜାନୁଥିବେ, ଏତ୍କି ଦିନୁ ବିଭିନ୍ନ ପାର୍ଟିର ଲୋକ୍ ଯାଇକରି ପ୍ରଚାର କରୁଛନ୍ ଗାଁ ଗାଁ। ଆପଣ ଦେଖୁଥିବେ ଯେ ଟ୍ରାନ୍ସପୋର୍ଟର ମାନଙ୍କର ଲୋକମାନେ, କୋଇଲା ଚୋର ମାନଙ୍କର ଲୋକମାନେ ଗାଁ ଗାଁ ଯାଇକରି ପ୍ରଚାର କରୁଛନ୍ ତାଙ୍କର ପ୍ରାର୍ଥୀ ସପକ୍ଷରେ। ଏନୁ ଆପଣ ଜାନି ପକେଇଥିବେ ଯେ ସେ ଯେନ୍ ମାଫିଆ ମାନଙ୍କର, କୋଇଲା ମାଫିଆ ହଉ, ମଦ ମାଫିଆ ହଉ, ସେ ଆପଣଙ୍କର ଜମି ମାଫିଆ ହଉ, ତାଙ୍କର ଲୋକଟା କିଏ ଆଏ କହିକିରି। ନିଶ୍ଚିତ ଭାବରେ ସେ ସବୁନୁ ଦୂରେଇ ରହିବାର କଥା। ଆଉ ରାଜନୀତି ନୁ ସେ ସବୁ ପୁଞ୍ଜିବାଦକେ ନିଶ୍ଚିତ ଭାବରେ ଦୂରେ ରଖବାର୍ କଥା ଦର୍ଶକ ବନ୍ଧୁ। ଆଜ୍ ଯଦି ଆମେ ସେମାନକେ ଭୋଟ ଦେଇଦେମା, ନିଶ୍ଚିତ ଭାବରେ 5 ବରଷ ପସ୍ତେଇ ପଡ଼ବା। ଆପଣ ଭାବୁତ୍, ସୁନ୍ଦରଗଡ଼ର ବିକାଶ ଲାଗି ଭାବୁତ୍, ଆପଣ ସୁନ୍ଦରଗଡ଼ର ହିତ କଥା ଚିନ୍ତା କରୁତ୍। ଆପଣ କାଏଁ ଚାହୁଁଛନ୍, ଆମର୍ ସୁନ୍ଦରଗଡ଼ର ଯିଏ ବି ଏମଏଲଏ ହେବା, ସେ ଗୁଟେ ମାନେ ଟ୍ରାନ୍ସପୋର୍ଟରର କଥା ଥି ଉଠ ବସ ହେବା, ସେ ଗୁଟେ କୁଇଲା ମାଫିଆର କଥା ଥି ଉଠ ବସ ହେବା, ସେ ଗୁଟେ ମଦ ମାଫିଆର କଥା ଥି ଉଠ ବସ ହେବା, ସେ ଗୁଟେ ପୁଞ୍ଜିପତିର କଥା ଥି ଉଠ ବସ ହେବା, ହେନ୍ତା ବାଗିର ବିଧାୟକ ଆପଣମାନେ ଚାହୁଁଛନ୍ କାଏଁ ସୁନ୍ଦରଗଡ଼ ଲାଗି? ଭାବୁନ୍। ଆପଣ ଜାଣିଛନ୍ ଯେ ଦେବେନ୍ଦ୍ର କୁମାର ଭିତ୍ରିଆ କାହାରି କଥାରେ ଉଠ ବସ ନି ହୁଏ। ହେଥିର୍ଲାଗି ମୁଇଁ କହେଲି ଯେ ଦେବେନ୍ଦ୍ର କୁମାର ଭିତ୍ରିଆକେ ମାଠିଆ ଚିହ୍ନରେ ମାନେ ବଟନ୍ ଦବେଇକିରି ଜୟଯୁକ୍ତ କରୁନ୍, ତ ଆମେ ନିଶ୍ଚିତ ଭାବରେ ସୁନ୍ଦରଗଡ଼ର ବିକାଶ କର୍ମା ଦର୍ଶକ ବନ୍ଧୁ। ଆପଣ ଭାବୁନ୍, ବିଭିନ୍ନ ଲୋକ୍ ବିଭିନ୍ନ ଜାଗାରେ ପ୍ରଚାର କରୁଛନ୍, ବିଭିନ୍ନ ଦଳୀୟ ପ୍ରଚାର କରୁଛନ୍, ଆପଣଙ୍କର ପ୍ରାର୍ଥୀମାନେ ବିଭିନ୍ନ ଗାଁକେ ଯାଇକିରି ପ୍ରଚାର କରୁଛନ୍। ମୁଇଁ ଦେଖିଲି ଯାହା ମାନେ ସାନପତ୍ରାପାଲି ଗାଁ, ଯେନ୍ତା ଟାଙ୍ଗରପାଲି ବ୍ଲକର, ମୁଇଁ ଅନେକ ଟାଇମ୍ ଥି ଏକ୍ଜାମ୍ପଲ୍ ଦେସି, ସେନେ ବି ଦୁହି ପୂର୍ବତନ ବିଧାୟକ ଯାଇକିରି ପ୍ରଚାର ପ୍ରସାର କଲେ। କିନ୍ତୁ ଇଟା ମୁଇଁ ନି ଜାନି ଯେ ଯେନ୍ ସେନେ ୟୁପି ସ୍କୁଲଟା ଅଛେ, ଆଗରୁ ମୁଇଁ ଆପଣକେ ମୋର୍ ଭିଡ଼ିଓ ମାଧ୍ୟମ ଥି ଦେଖିଛେଁ, ଆପଣମାନେ ମୋର୍ ପୁରୁଣା ଭିଡ଼ିଓ ଯାଇକିରି ଦେଖିପାରବେ ଯେ ସେନେ 3 ବରଷ ହେଇଗଲା ଗୁଟେ ଠିକାଦାର ସେନର୍ କାମ କଲା, ଟ୍ରାନ୍ସଫର୍ମେସନ୍ କାମ, କିନ୍ତୁ ଲାଟ୍ରିନ୍ ବାଥରୁମ୍ ନି କରିକି, ରୋଷେଇ ଘର୍ ନି କରିକି, ବିଦ୍ୟୁତକରଣର ବି ଅଧା ଦେଇ ଛାଡ଼ି ଦେଇଛନ୍। ସେନେ ଭାବୁତ୍, ଲାଟ୍ରିନ୍ ବାଥରୁମ୍ ନି ନ, ସେନେ ଛୁଆମାନେ ବାହାରକେ ପରିସ୍ରା କରି ଯାଉଛନ୍, ଇଭିନ୍ ସେନର୍ ଯେନ୍ ଷ୍ଟାଫ୍ ଆଉ ଟିଚର୍ ବି ବାହାରକେ ପରିସ୍ରା କରି ଯାଉଛନ୍। ଭାବୁନ୍, ସ୍ୱଚ୍ଛ ଭାରତ କହିକିରି କେତେ କାଣା ମାନେ ସରକାର ପ୍ରଚାର କରୁଛନ୍, ଟ୍ରାନ୍ସଫର୍ମେସନ୍ ନାଁରେ ସରକାର କେତେ ପଇସା ଖର୍ଚ୍ଚା କଲେ, ଆମର୍ ଡିଏମଏଫ୍ ପଇସା ବି ଖର୍ଚ୍ଚା କରିଛନ୍ ଦର୍ଶକ ବନ୍ଧୁ। ତାର୍ ବାଦ୍ ବି ଆମର୍ ଛୁଆମାନେ ମାନେ ୟୁରିନାଲ୍ ଗୁଟେ ନି ପାଏବାର୍। ଭାବୁନ୍, ସେମାନେ ବାହାରକେ ପରିସ୍ରା କରି ଯାଉଛନ୍, ଇଭିନ୍ ଟିଚର୍ ମାନେ ବି ଯାଉଛନ୍। ଯେନ୍ ସାନପତ୍ରାପାଲି ଥି ଦିନେ ଦୁଇ ଦିନ ଆଗରୁ ଆପଣଙ୍କର ବିଧାୟକ ଆଉ ପୂର୍ବତନ ବିଧାୟକ ଯାଇକିରି ପ୍ରଚାର କରିଛନ୍। ନିଶ୍ଚିତ ଭାବରେ ମୁଇଁ ଭାବୁଛେଁ ସେନର୍ ଗାଁର ଲୋକମାନେ ମାନେ ସେମାନକେ ପଚରେଇଥିବେ ଯେ ଇ କାମଟା ମାନେ କିଏ କରୁଛେ ଆଉ କାଁ ଯେ ଏଖେନ୍ ଯେ 3 ବରଷ ଲାଗ୍ସି ଗୁଟେ କାମକେ କମ୍ପ୍ଲିଟ୍ ହେଇକେ ଯେ। ଭାବୁନ୍, ହେତ୍କି ଦିନ ତ ସ୍କୁଲର ଛୁଆମାନେ ଟାକିଥିବେ କାଁ? ଭାବୁନ୍, ଇଟା ହଉଛେ ବିକାଶ, ଆମର୍ ସୁନ୍ଦରଗଡ଼ର ବିକାଶ। ଦାଦନ ଖଟିକେ ଯାଉଛନ୍ ଲୋକମାନେ ଆଉ ରିଟର୍ନ ନି ହେବାର୍, ତାଙ୍କର୍ ଶବ ରିଟର୍ନ ଆଉଛେ। ବିସ୍ଥାପିତ ସମସ୍ୟା ମାନେ ଲାଗି ରହିଛେ, କିନ୍ତୁ ଆପଣଙ୍କର ବିଧାୟକ ଯେନ୍ ମାନେ ହେଇଯାଉଛନ୍, ଟ୍ରାନ୍ସପୋର୍ଟର ମାନଙ୍କର ସାଙ୍ଗେ, କୋଇଲା ମାଫିଆ ମାନଙ୍କର ସାଙ୍ଗେ, ମଦ ମାଫିଆ ମାନଙ୍କର ସାଙ୍ଗେ ହାତ ମିଲଉଛନ୍ ଆଉ ନିଜର ସମ୍ପତ୍ତି ବଢ଼ଉଛନ୍ ଆଉ ମାଫିଆ ମାନଙ୍କର ସମ୍ପତ୍ତି ବଢ଼ଉଛନ୍। ଦର୍ଶକ ବନ୍ଧୁ, ଭାବନ୍ତ, ଆପଣ ସେ ପ୍ରକାର ବିଧାୟକ ମାନକେ ନିର୍ବାଚିତ କରବେ କାଁ? ଏଖେନ୍ ତ ହୁଏତ ତାଙ୍କର ପରିବାରକେ ବି ଲଗେଇ ଦେଇଛନ୍, ବିଭିନ୍ନ ଲୋକକେ, କର୍ମୀ ମାନକେ ବାଏସ୍ଡ କରିକିରି ଲଗେଇ ଦେଇଛନ୍। କିନ୍ତୁ ସମସ୍ତେ ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଯେ ଇ ପ୍ରକାର ଲୋକମାନକେ ଆମେ ଭୋଟ ଦେମା କେଁ, ସୁନ୍ଦରଗଡ଼ର ଦାୟିତ୍ୱ ଦେମା କେଁ? ଚିନ୍ତା କରୁନ୍ ଦର୍ଶକ ବନ୍ଧୁ, କେତେ କାଣା ଦେଶ ଥି ହଉଛେ, ଫିର୍ ଭି ମାନେ ତାଙ୍କର କଳା ସାମ୍ରାଜ୍ୟ ବଢ଼ାବାର୍ ଥି ଲାଗିଛନ୍, ନିଜର ସମ୍ପତ୍ତି ବଢ଼ାବାର୍ ଥି ଲାଗିଛନ୍। ସାଧାରଣ ଲୋକ୍ ଆଜ୍ ବି ପିଇ କାଜେ ଠିକ୍ ସେ ପାଏନ୍ ନି ପାଉଛେ। ମୁଇଁ କାଁଜେ କହୁଛେଁ ଦର୍ଶକ ବନ୍ଧୁ, ଗୁଟେ ବି ଲୋକ୍ କାଁଜେ ପିଇ କାଜେ ପାଏନ୍ ନି ପାଏବା, କାଁଜେ ତାର୍ ମାନେ କମ୍ପ୍ଲେନ୍ ହେବା ଆଉ ସେ କାଁଜେ ପେପରରେ ବାହାରବା। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ସେମାନେ ଆଜିର୍ ଡେଟ୍ ଥି ମିଡ଼ିଆ ବି ମ୍ୟାନେଜ୍ କରସନ୍, ସେମାନେ ଆଜିର୍ ଡେଟ୍ ଥି ସମସ୍ତ ଜିନିଷ୍ ମ୍ୟାନେଜ୍ କରିକିରି କହୁଛନ୍ ଯେ ଆମେ ଜିତି ଯିମୁ। କାଣା ଆପଣ ଚାହୁଁଛନ୍ ଯେ ପଏସାର ସାମ୍ନା ଥି ସତ୍ କଥାଟା ହାରି ଯାଉ? କାଣା ଆପଣ ଚାହୁଁଛନ୍ ଯେ ପଏସା ଥି ଇଲେକ୍ସନଟା ହଉ? ଭାବୁନ୍, ତାଙ୍କର୍ ପ୍ରଚୁର ମାତ୍ରାରେ ପଏସା ଅଛେ, କଳା ଟଙ୍କା ଅଛେ, କେନ୍ ହିସାବରେ ରୋଜଗାର କରିଛନ୍ ସେମାନେ ଜାନିଛନ୍, ଆପଣ ବି ଜାନିଛନ୍ ଦର୍ଶକ ବନ୍ଧୁ। ଭାବୁନ୍, ସେ ଯେନ୍ କଳା ଟଙ୍କାର ଯେନ୍ ବ୍ୟବସାୟୀ ମାନକେ, ତାଙ୍କର ପ୍ରାର୍ଥୀ ମାନକେ ଆପଣମାନେ ଜିତାବେ କାଁ? ଭାବୁନ୍, ଯେନ୍ ଟ୍ରାନ୍ସପୋର୍ଟର ଡିସାଇଡ୍ କରୁଛେ ଆପଣଙ୍କର ଗାଡ଼ି ମାଇନ୍ସରେ ଲୋଡ୍ ହେବା କି ନି, ଖାଲି ହେବା କି ନି, ଆପଣକେ ତାର୍ ପେମେଣ୍ଟ କେଭେ ମିଲବା ଭଡ଼ା, ସେଟା ସେମାନେ ଡିସାଇଡ୍ କରୁଛନ୍, ମୋନୋପୋଲି କରୁଛନ୍। ଆଉ ଏଖେନ୍ ଏତ୍କି ମୋନୋପୋଲି ବଢ଼ିଗଲା, କାଁଜେ ବଢ଼ିଗଲା, ଆପଣ ଚୁପ୍ ରହେଲେ ଦର୍ଶକ ବନ୍ଧୁ। ହେଥିର୍ଲାଗି ମୋନୋପୋଲି ଏତ୍କି ବଢ଼ିଗଲା ଯେ ଏଖେନ୍ ସେମାନେ ବିଧାୟକ ବନାବେ ଆଉ ଆଗାମୀ ଦିନ ଥି ଆମକେ, ଆମର୍ ଅଞ୍ଚଳକେ ଶୋଷଣ କରବେ। ଆପଣ ଜାଣିଛନ୍ କେନ୍ ଖଳ ପୁଞ୍ଜିପତି ଆଏ ସେ ଲୋକ୍ ଯିଏ କି ବିଧାୟକ ତିଆରି କରିକେ ଚେଷ୍ଟା କରୁଛେ, କେନ୍ ସେ ମଦ ମାଫିଆ କି ସେ ଆପଣଙ୍କର ବିଧାୟକ ତିଆରି କରିକେ ଚେଷ୍ଟା କରୁଛେ। ସେମାନେ ସଫଲ ବି ହେଇଯିବେ ଦର୍ଶକ ବନ୍ଧୁ, କିନ୍ତୁ ଅଟକେଇ ପାରମା ଆପଣ ଆଉ ମୁଇଁ ମିଶିକିରି, ଯଦି ଆଗାମୀ 20 ତାରିଖ ଦିନ ଆମେ ମାଠିଆ ଚିହ୍ନରେ ଭୋଟ ଦେମା ଆଉ ମତେ ଜୟଯୁକ୍ତ କରାମା ଦର୍ଶକ ବନ୍ଧୁ। ଆପଣ ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଆପଣ ଘରୁ ବାହାରୁ ଆପଣଙ୍କର ଘର ସାମ୍ନାର ନାଲି ଦେଖିଲେ ଜାମ୍ ହେଇଥିବା, ମୁଇଁ ନିଶ୍ଚିତ ଭାବରେ କହୁଛେଁ। ଆଉ ଦେଖି ପକନ୍ତୁ ଆପଣଙ୍କର ବିକାଶ କେନ୍ତା ହେଇଛେ। ଆପଣ ଯାଉନ୍ ସୁନ୍ଦରଗଡ଼ ପୌରପାଳିକାର ଯେନ୍ ମେନ୍ ରୋଡ ଅଛେ, ଆପଣଙ୍କର 2 ନମ୍ବର ୱାର୍ଡରେ ମୁଇଁ କାଲି ଦେଖୁଥିଲି, ବିଭିନ୍ନ ଦଲ ପ୍ରଚାର କଲେ, ସେନର୍ ନାଲିଗରାର ଅବସ୍ଥା ଯାଇକରି ଦେଖୁନ୍ ଦର୍ଶକ ବନ୍ଧୁ, ମେନ୍ ରୋଡର ଭିତରିଆପଡ଼ାର ରାଜବାଟୀ ଏରିଆର, ଯେନେ କି ଡ୍ରେନ୍ ହିଁ ନିନ, ଯେନେ କି ରୋଡ ଉପରେ ପାଏନ୍ ଯାଉଛେ ଦର୍ଶକ ବନ୍ଧୁ, ମେନ୍ ରୋଡର କଥା ଇଟା କହୁଛେ। ସେନର୍ ଲୋକ୍ ଯଦି ଶିକ୍ଷିତ ଲୋକ୍ ଯଦି ହେଲେ ବି ମାନେ ବିଭିନ୍ନ ରାଜନୈତିକ ଦଲକେ ଭୋଟ ଦେଇଦେବେ ହେଲେ ମତେ କିଛି କହବାର୍ ନିନ। କାଏଁଯେ କି ଭୋଟ ଦେବାଟା ତାଙ୍କର ବ୍ୟକ୍ତିଗତ ଅଧିକାର ଆଏ, ସେମାନେ ଯାହାକେ ବି ଦେଇପାରନ୍। ମୁଇଁ ତ ଏତ୍କି କହେବି ଯେ ଆପଣଙ୍କର ଅବସ୍ଥା ଦେଖୁନ୍, ଆପଣ ଯେନ୍ ଜାନିକିରି ଆଁଖ୍ ବନ୍ଦ କରିଦଉଛନ୍ ଭୋଟର ଭାଇମାନେ, ଯେନ୍ ଆପଣଙ୍କର ବରଷ ବରଷ ହେଇଗଲେ ବି ଆପଣଙ୍କର ସାମ୍ନା ଥି ଗୁଟେ ନାଲି ନିର୍ମାଣ ହେଇ ନି ପାରବାର୍, ଆପଣଙ୍କର ଘରର ମାନେ ପାଏନ୍ ଯାଇ ନି ପାରବାର୍, ଆପଣ ସେନ୍ତା ଦଲ୍ ମାନକେ ଫେର୍ ଭୋଟ ଦେମୁ କହିକିରି ଭାବିଛନ୍। କିଏ ମୁଖ୍ୟମନ୍ତ୍ରୀ ନାଁରେ ଭୋଟ ମାଗୁଛେ ତ କିଏ ପ୍ରଧାନମନ୍ତ୍ରୀ ନାଁରେ ଭୋଟ ମାଗୁଛେ, କିନ୍ତୁ ସେ କେଭେ ନିଜେ କାଣା କରିଛେ ଆଉ କାଣା କରବା କହିକେ ଯେ ଭୁଲି ଯାଉଛେ ଦର୍ଶକ। ଆମର୍ ସୁନ୍ଦରଗଡ଼ର ଅବସ୍ଥା କାଁଯେ ଏନ୍ତା? କାଁଯେ କି ଇ ପ୍ରକାର ପ୍ରତିନିଧି ଜିତେ ଲାଇଛନ୍, ଆପଣ ଜିତାତେ ଲାଇଛନ୍, ସେମାନେ ଯେତ୍କି ମାନେ ଦୋଷୀ ଆଁତ, ସେ ପୁଞ୍ଜିପତି ମାନେ ଯେତ୍କି ଦୋଷୀ ଆଁତ, ଆମେ ବି ହେତ୍କି ନିଜେ ଦୋଷୀ ଆଉଁ, ଭୋଟର ଭାଇ ବି ଦୋଷୀ ଆଉଁ। କେତେ ଦିନ ଆପଣମାନେ ଚୁପ୍ ରହେବେ? ଆପଣଙ୍କର ନାଲି ଜାମ୍ ରହେବା, ଆପଣ ପୌରପାଳିକା ଯିବେ, ଆପଣ ପୌରପାଳିକା ଆପଣଙ୍କର କଥା ନି ଶୁନବା। ପୌରପାଳିକାର ଯେ ଚେୟାରମ୍ୟାନ୍ ଅଛନ୍, ତାଙ୍କର ଘର ପଛ୍ ଆଡ଼େ ଆପଣ ଯାଇକରି ଦେଖିପାରବେ, ବାମ୍ନୀ ବନ୍ଧ କେନ୍ତା ଅବସ୍ଥା ଥି ପଡ଼ିଛେ, କେନ୍ତା ମାନେ ଗୁଟେ ଦୃଶ୍ୟ ଦେଖବେ, ଯେନେ କି ଆପଣଙ୍କର ପରିବେଶ ପୁରା ଖରାପ ହେଇଯାଇଛେ, ପଲ୍ୟୁସନ୍ ସୃଷ୍ଟି ହଉଛେ। ସେନ୍ତା ଜାଗା ଦେଖୁନ୍ ତ ଆପଣଙ୍କର ଚେୟାରମ୍ୟାନ୍ ଘର ପଛ୍ ଆଡ଼େ ଏନ୍ତା ଲୋକକେ ଆପଣ ବାଛିଛନ୍। ଆଗାମୀ ଦିନ ଥି ଏନ୍ତା ଲୋକକେ ଫେର୍ ବିଧାୟକ ବନାବେ। ଆପଣ ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ବିଜଲି ବନ୍ଦ ଥି କେତେ ବଡ଼ ଦୁର୍ନୀତି ହଉଛେ, କିନ୍ତୁ କଂଗ୍ରେସ ଟିକେ ତ କମ୍ପ୍ଲେନ୍ କରିଥିଲା, କିନ୍ତୁ ବିଜେପି ଭାଇ ଭାଇ ସେମାନେ ଚୁପ୍ ରହିଗଲେ। ସୁନ୍ଦରଗଡ଼ ରଙ୍ଗାଢିପା ଥି ଯେନ୍ତା କହେଲି, ମାନେ କବ୍ଜା କରିକିରି ମାର୍କେଟ କମ୍ପ୍ଲେକ୍ସ ବନାଇଛନ୍, ସେନେ ବିଜେଡି ଲୋକର ବି ଦୁକାନ ଘର ଅଛେ। ବିଜେପି ବାଲେ ଆଉ ବିଜେଡି ମିଶିକିରି ମାନେ ଇ କରପ୍ସନ୍ କରିଛନ୍, ନିଶ୍ଚିତ ଭାବରେ ଜାଣିଥିବେ। ଯେହେତୁ ଯଦି ବିଜେପି ବାଲେ ଖାଲି କରପ୍ସନ୍ କରେତେ ଆଉ କଂଗ୍ରେସ କମ୍ପ୍ଲେନ୍ କରେତା ହେଲେ, ଯଦି ବିଜେଡି ଚାହିଁଥିତା ଦର୍ଶକ ବନ୍ଧୁ, ମାର୍କେଟ କମ୍ପ୍ଲେକ୍ସ ହେଇ ନି ପାରିଥିତା ଦର୍ଶକ ବନ୍ଧୁ। କିନ୍ତୁ ସମସ୍ତେ ଚୁପ୍ ରହେଲେ। ଆପଣକେ କହୁଛନ୍ ଆମେ ଅଲଗା ଅଲଗା ଆଉଁ ବିଜେଡି ବିଜେପି, କିନ୍ତୁ ଦେଖି ପକଉନ୍ ମାନେ କେନ୍ତା ସୁନ୍ଦରଗଡ଼ ସ୍ତର ଥି ବି ମାନେ କେନ୍ତା ମିଶିକିରି କାମ କରସନ୍। ଆଉ ସେ ରାଜ୍ୟସ୍ତରୀୟ କଥା ତ ଛାଡ଼ି ଦଉନ୍, ଅନେକ ଥର ମୁଇଁ ଏକ୍ଜାମ୍ପଲ୍ ଦେଇଛେ, ଯେନ୍ତା ଅଶ୍ୱିନୀ ବୈଷ୍ଣବକେ ମିଶିକିରି ଦୁହି ଜଣ ବିଜେପି ଆଉ ବିଜେଡି ମିଶିକିରି ରାଜ୍ୟସଭାକେ ପଠେଇଛନ୍। ଆମକେ ସେମାନେ ମୁରୁଖ ବନଉଛନ୍ ଦର୍ଶକ ବନ୍ଧୁ। ହେମଗିର୍ ନୁ ନେଇକିରି ଆପଣଙ୍କର ଲେଫ୍ରିପଡ଼ା, ଟାଙ୍ଗରପାଲି, ସଦର, ସୁନ୍ଦରଗଡ଼ ସଦର ବ୍ଲକ, ପୌରପାଳିକା ଅଞ୍ଚଳର ଲୋକମାନକେ କାଣା ମୁରୁଖ ଭାବୁଛନ୍? କାଣା ଭାବୁଛନ୍ ସେମାନେ କି ଆମର୍ ଲୋକ୍ ମାନେ ପାଠ ନି ପଢ଼ି, ଆମର୍ ଲୋକ୍ କାଏଁ ସ୍ମାର୍ଟଫୋନ୍ ନି ନ, ସ୍ମାର୍ଟଫୋନ୍ ନି ଦେଖବାର୍? ଭାବୁନ୍, ସେମାନେ ମ୍ୟାନେଜ୍ କରିଦଉଛନ୍ ପେପର୍ ଏନ୍ତା ମାଧ୍ୟମରେ ଯେ ଆପଣ ଖାଲି ଦେଖବେ ଯେ ସେନେ ବିଜେଡି, ବିଜେପି, କଂଗ୍ରେସ ଉଠିଛେ, ଆଉ ଅନ୍ୟ କେହି ନି ଉଠି କହିକିରି। ଆପଣ ଭାବୁନ୍, କାଲ୍ ସ୍କ୍ରୁଟିନି ସରଲା, ସ୍କ୍ରୁଟିନି ଦି କାଣା ହେଲା କହିକିରି ଆଜ୍ ପେପର୍ ମାନକେ ଆପଣ ମାନେ ପଢ଼ିଛନ୍ କାଏ? ଇ ପ୍ରକାର ମ୍ୟାନେଜ୍ ହଉଛେ ମିଡ଼ିଆ, ଆପଣ ଚିନ୍ତା କରୁନ୍। ଇ ପ୍ରକାର ମ୍ୟାନେଜ୍ ହଉଛେ ଆପଣଙ୍କର ଟିଭି ଚ୍ୟାନେଲ୍, ଆପଣ ଭାବୁନ୍। ଚିନ୍ତା କରୁନ୍ ଦର୍ଶକ ବନ୍ଧୁ ଯେ ଆପଣକେ ଖାଲି ଦେଖା ଯାଉଛେ ଯେ ତିନ୍ ଲୋକ୍ ଉଠିଛନ୍ କହିକିରି, କିନ୍ତୁ ସେନେ ଦେବେନ୍ଦ୍ର ଭିତରିଆ ନି ଉଠି କି କାଲି ଡେଟ୍ ଥି ଆହୁରି ତିନ୍ ଲୋକ୍ ନି ଉଠି କେଁ? ଟୋଟାଲ ଆଠ ଲୋକ୍ ଉଠିଥିଲେ ଦର୍ଶକ ବନ୍ଧୁ। କିନ୍ତୁ ସେମାନକେ ଆପଣଙ୍କର ତାଙ୍କର ନାଁ ବି ଆପଣକେ କୁହା ନି ଯାଏ, ଆପଣଙ୍କର ତାଙ୍କର ଚିହ୍ନା ବି ଆପଣକେ କୁହା ନି ଯାଏ। ଇ ପ୍ରକାର ବାୟସ୍ଡ ହେସି, ସେମାନେ ଆପଣକେ କୁଆଁ ଭିତରେ ରଖିଦେସନ୍, କୁଆଁ ଭିତରର ବେଙ୍ଗ ବାଗେ। ହେଥିର୍ ଲାଗି ଆପଣମାନେ ସବୁଆଡ଼େ ଦୃଷ୍ଟି ଦଉନ୍, ଆଉ ଜାନିକେ ଯେ ଚେଷ୍ଟା କରୁନ୍ ଯେ ବିଧାୟକ ପ୍ରାର୍ଥୀ ରୂପେ ସୁନ୍ଦରଗଡ଼ରେ କିଏ ଉଠିଛନ୍, ଆଉ ଏମ୍ପି ହିସାବରେ ସୁନ୍ଦରଗଡ଼ରେ କିଏ ଉଠିଛନ୍। ନିଶ୍ଚିତ ଭାବରେ ଇଟା ଆଗାମୀ 5 ବରଷର ଭାଗ୍ୟ ନିର୍ଦ୍ଧାରିତ କରବା ଆମର ସୁନ୍ଦରଗଡ଼ର। ହେଥିର୍ ଲାଗି ଫେର୍ କହୁଛେଁ ଯେ ଯଦି ସୁନ୍ଦରଗଡ଼ର ବିକାଶ ଚାହୁଁଛନ୍, ନିଶ୍ଚିତ ଭାବରେ ଆପଣମାନେ ମାଠିଆ ଚିହ୍ନରେ ଭୋଟ ଦଉନ୍। ହିନ୍ଦୀ ଭାଇମାନେ ଯେ ହିନ୍ଦୀ ବୁଝୁଛନ୍, ମାନେ ହାଣ୍ଡି ତାକେ କହୁଛନ୍, ଇଂଲିଶ ଥି ଯେ ବୁଝୁଛନ୍ ଆଜକାଲିର ଛୁଆ ମାନେ, ସେମାନେ ତାକେ ପଟ୍ କହୁଛନ୍। ଦର୍ଶକ ବନ୍ଧୁ, ମାଠିଆ ଚିହ୍ନା କଲେ ସମସ୍ତେ ଚିହ୍ନୁଛନ୍, ଯେନ୍ତିକି ଆମେ ଯେଟା ଖରା ମାସ ଚାଲିଛେ, ଖରା ଦିନେ ପାଏନ୍ ରଖୁଛୁଁ। ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ମୋର୍ ଆଶା ଅଛି ଆପଣମାନେ ମାଠିଆ ଚିହ୍ନାଥି ଭୋଟ ଦେଇକରି ମତେ ଜୟଯୁକ୍ତ କରାବେ। ମୁଇଁ ଜାନୁଛେଁ ଆପଣ ତ୍ରାହି ତ୍ରାହି ହେଇଗଲେ ତ ଇ ପ୍ରକାର ମାଫିଆ ମାନଙ୍କର ଯେନ୍ ପ୍ରତିନିଧି ମାନକେ ଯେନ୍ ଏମଏଲଏ, ଏମପି ହେଇ ସାରିଛନ୍, ତାଙ୍କନୁ ତ୍ରାହି ତ୍ରାହି ହେଇଗଲେନ। ଏଖେନ୍ ସମୟ ପଲାଇଛେ ଦର୍ଶକ ବନ୍ଧୁ, ଇ ମାଫିଆ ମାନକେ ଉଚିତ ଜବାବ ଦେବାର ସମୟ ପଲାଇଛେ। ଯେନ୍ ମାନେ ଆପଣଙ୍କର ଘର ସାମ୍ନା ଥି ନାଲି ତିଆରି ନି କରି, ଆଉ ଯେନ୍ ପାଏନ୍ ଆପଣଙ୍କର ଯିବାରେ ଅସୁବିଧା ହଉଛେ, ସେମାନକେ ଜବାବ ଦେବାର ସମୟ ଆପଣଙ୍କର ପଲାଇଛେ। ସମୟ ପଲାଇଛେ ଦର୍ଶକ ବନ୍ଧୁ, ଯେନ୍ ମାନେ ଗରିବ ଦୁଖୀ ଲୋକ୍ ଜାନକେ ଆବାସ ଯୋଜନା ମିଲଛେ, ଯେନ୍ ଫଟୋ ଉଠେଇ ଗଲା ବେଲେ ବି ଯେନ୍ ଆପଣକେ ପଇସା ଦେଇକେ ଯେ ପଡୁଛେ, ଯେନ୍ ଆବାସ ଯୋଜନାର ହିତାଧିକାରୀମାନଙ୍କୁ ଯେନ୍ ଲାଞ୍ଚ ଦେଇକେ ଯେ ପଡୁଛେ, ଇ ସବୁ ଆଗାମୀ ଦିନ ଥି ନି ହଉ କହିକିରି ଆପଣମାନେ ମଠିଆ ଚିହ୍ନାରେ, ହାଣ୍ଡି ଚିହ୍ନାରେ ଯେନ୍ଟା ମୁଇଁ କହୁଛେଁ, ମାନେ ମାଠିଆ ଚିହ୍ନାରେ ଭୋଟ ଦେଇକିରି ଦେବେନ୍ଦ୍ର କୁମାର ଭିତ୍ରିଆକେ ନିର୍ବାଚିତ କରୁନ୍। ସୁନ୍ଦରଗଡ଼ ସଦର ବିଧାନସଭା କ୍ଷେତ୍ର ଲାଗି ମତେ ଯଦି ଆପଣମାନେ ନିର୍ବାଚିତ କରବେ, ମାନେ ମାଠିଆ ଚିହ୍ନାରେ ଭୋଟ ଦେଇକି, ନିଶ୍ଚିତ ଭାବରେ ଆମର୍ ସୁନ୍ଦରଗଡ଼ର ବିକାଶ କର୍ମା ଆପଣ ଆଉ ମୁଇଁ ମିଶିକିରି। ମୁଇଁ ଜାନୁଛେଁ ଆପଣମାନେ ବୁଝୁଛନ୍, ଇନେ ପଢ଼ା ଲିଖା ଲୋକ୍ ଅଛନ୍, ସମସ୍ତେ ଅଛନ୍। ଆପଣମାନେ ଭାବି ଚିନ୍ତିକିରି ଭୋଟ ଦଉନ୍, ଆପଣମାନେ ଚିନ୍ତା କରୁନ୍ କେନ୍ କେନ୍ ମାନେ ଉଠିଛନ୍ କହିକିରି। ନିଶ୍ଚିତ ଭାବରେ ଯେନ୍ ଦଳୀୟ ପ୍ରାର୍ଥୀମାନେ ଉଠିଛନ୍, ମୁଇଁ ଉଠିଛେଁ, ସମସ୍ତଙ୍କର ଚେହେରାକେ ଆପଣମାନେ ଆଁଖ୍ ସାମ୍ନା ଥି ରଖୁନ୍ ଆଉ ଚିନ୍ତା କରୁନ୍ ପ୍ରକୃତରେ କାହାକେ ଭୋଟ ଦେବାର କଥା। ସେ ପୁଞ୍ଜିପତିମାନଙ୍କର ପ୍ରାର୍ଥୀମାନକେ ଭୋଟ ଦେବାର କଥା କି ଦେବେନ୍ଦ୍ର କୁମାର ଭିତ୍ରିଆକେ ଭୋଟ ଦେବାର କଥା ସୁନ୍ଦରଗଡ଼ ସଦର ନିର୍ବାଚନ ମଣ୍ଡଳୀ ଲାଗି। ଆପଣ ଚିନ୍ତା କରୁନ୍ ଆଉ ଚିନ୍ତା କରିକିରି ଭୋଟ ଦଉନ୍। ଦର୍ଶକ ବନ୍ଧୁ, ଭୋଟ ଯେନ୍ତା କରି ଦଉନ୍, ଇଟା ଗଣତାନ୍ତ୍ରିକ ଅଧିକାର ଆଏ, ଆମର ଗଣତନ୍ତ୍ରର ଅଧିକାର ଆଏ, ସମ୍ବିଧାନ ଆମକେ ଅଧିକାର ଦେଇଛେ। ଯେହେତୁ ବୃହତ୍ ଗଣତନ୍ତ୍ର ଆଏ ଆମର ଇଟା, ନିଶ୍ଚିତ ଭାବରେ ଆମେ ଭୋଟ ଦେମା, କାହାକେ ଦେମା ସେଟା ଆପଣଙ୍କର ଉପରେ। କିନ୍ତୁ ମୁଇଁ ଅପିଲ କରବି ଯେ ଦେବେନ୍ଦ୍ର କୁମାର ଭିତ୍ରିଆକେ ସୁନ୍ଦରଗଡ଼ ସଦର ନିର୍ବାଚନ ମଣ୍ଡଳୀ ଲାଗି ଭୋଟ ଦଉନ୍। ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ଆପଣ ଆଉ ମୁଇଁ ମିଶିକିରି ପରିବର୍ତ୍ତନ ଆନମା। ଦର୍ଶକ ବନ୍ଧୁ, ଚିହ୍ନା ପଲେଇ ଆଇଛେ ମାଠିଆ ଚିହ୍ନା, ଆଉ ମାଠିଆ ଚିହ୍ନାରେ ମାନେ ସମସ୍ତେ ଭୋଟ ଦଉନ୍। ଆମେ ଯେନ୍ ଚିରାଚରିତ ରାଜନୈତିକ ଦଲମାନେ ଅଛନ୍, ତାଙ୍କେ ଆମେ ସୁନ୍ଦରଗଡ଼ର ଲୋକ୍ ଉଚିତ ଜବାବ ଦେମା। ସେ ପୁଞ୍ଜିପତିମାନକେ ଉଚିତ ଜବାବ ଦେମା, ସେ ମଦ ମାଫିଆମାନକେ ଉଚିତ ଜବାବ ଦେମା, ସେ ଜମି ମାଫିଆମାନକେ ଉଚିତ ଜବାବ ଦେମା, ଯିଏ କି ସୁନ୍ଦରଗଡ଼କେ ଉଠ୍ ବସ୍ କରାବି କହୁଛନ୍, ଯିଏ ସୁନ୍ଦରଗଡ଼ର ଲୋକକେ ଉଠ୍ ବସ୍ କରାବି କହୁଛନ୍ ଠକିକିରି, ସେଗୁରାକେ ଆମେ ଉଚିତ ଜବାବ ଦେମା। ସୁନ୍ଦରଗଡ଼ର ଲୋକକେ କେହି ଉଠ୍ ବସ୍ କରି ନି ପାରେ ଆଗାମୀ ଦିନ ଥି, କି ସୁନ୍ଦରଗଡ଼ର ଲୋକକେ କେହି ଶୋଷଣ କରି ନି ପାରେ। ଦେବେନ୍ଦ୍ର ଭିତ୍ରିଆ ଯେବେ ତକ୍ ଥିବା, ଦେବେନ୍ଦ୍ର କୁମାର ଭିତ୍ରିଆ ସୁନ୍ଦରଗଡ଼ ସଦର ନିର୍ବାଚନ ମଣ୍ଡଳୀ ଥି ଯେବେ ତକ୍ ଥିବା, ନିଶ୍ଚିତ ଭାବରେ ଇ ଯେନ୍ ଖଳ ପ୍ରକୃତିର ଲୋକ୍ ଅଛନ୍, ପୁଞ୍ଜିପତି ଅଛନ୍, ତାଙ୍କର ସାମ୍ନା ଥି ଠିଆ ହେବା, କାନ୍ଥି ବନେଇକିରି, ଯେନ୍ତା କି ଦିବାର କହୁଛନ୍ ଆପଣମାନେ। ନିଶ୍ଚିତ ଭାବରେ ମତେ ଲାଙ୍ଘିକିରି ତାଙ୍କେ ଆପଣକେ ଶୋଷଣ କରି ପଡ଼ବା କି ଆପଣକେ ଠକି ପଡ଼ବା, ଏତ୍କି ମୁଇଁ ଜବାବ ଦଉଛେଁ ଆପଣମାନକେ। ଦର୍ଶକ ବନ୍ଧୁ, ବିଗତ ଦିନ ଥି ସୁନ୍ଦରଗଡ଼ ଥି ଯେତେ ଦୁର୍ନୀତି ହେଇଛେ, ଆମର ଅଞ୍ଚଳ ଥି ଯେତେ ଦୁର୍ନୀତି ହେଇଛେ, ମୁଇଁ ନିର୍ଭୀକ ଭାବରେ, ନିରପେକ୍ଷ ଭାବରେ ଆପଣଙ୍କର ସାମ୍ନା ଥି ନେଇକିରି ଆଇଛେ। ନା ମୁଇଁ କେଭେ ଡରିଛେ, ନା କେଭେ ଡରବି। ଦର୍ଶକ ବନ୍ଧୁ, ଆଏଜ୍ ଏତ୍କି କହେବି। ଯିବାର ଆଗରୁ ଫେର୍ କହେବି, ମୋର୍ ଭିଡ଼ିଓ ସବୁ ଯଦି ଭଲ୍ ଲାଗୁଛେ, ଏଟାକେ ବହୁତ ମାତ୍ରାରେ ଫେସବୁକ୍ ଭିଡ଼ିଓକେ ବି ସେୟାର କରୁନ୍, ୟୁଟ୍ୟୁବ୍ ଭିଡ଼ିଓକେ ସେୟାର କରୁନ୍। ୟୁଟ୍ୟୁବ୍ ଆଉ ଫେସବୁକ୍ ଲିଙ୍କକେ ବହୁତ ମାତ୍ରାରେ ହ୍ୱାଟ୍ସଅପ୍ ମାଧ୍ୟମରେ ଆପଣଙ୍କର ଚିତ ପରିଚିତ ଲୋକକେ ପଠଉନ୍। ଆଉ ଯଦି ଇଟା ଆପଣ ଜାନୁଛନ୍ ଯେ ନିର୍ବାଚନ ଲାଗି ପଇସା ଦରକାର, ଆପଣ ଯଦି ଆର୍ଥିକ ସହାୟତା କରିକେ ଚାହୁଁଛନ୍, ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ମତେ ଯୋଗାଯୋଗ କରୁନ୍। ଆପଣମାନେ ଜାନୁନ୍ ଯେ ମୁଇଁ ପଇସା ତ ଦରକାର, କିନ୍ତୁ ପଇସା ନି ହେଲେ ବି ମୁଇଁ ନିର୍ବାଚନ ଲଢ଼ବି, ଆଉ ବିନା ପଇସାରେ ବି ଆମେ ନିର୍ବାଚନ ଲଢ଼ିକିରି ଦେଖାମା। ଦର୍ଶକ ବନ୍ଧୁ, ମୁଇଁ ଜାଣିଛେ ଆପଣମାନେ ମୋର୍ ସାଙ୍ଗେ ଅଛନ୍। ଆମେ ନିଶ୍ଚିତ ଭାବରେ ଆଗାମୀ ଦିନ ଥି ବିଜୟ ଲାଭ କର୍ମା, ସୁନ୍ଦରଗଡ଼ର ବିକାଶ ଆପଣ ଆଉ ମୁଇଁ ମିଶିକିରି କର୍ମା। ଦର୍ଶକ ବନ୍ଧୁ, ଆଏଜ୍ ଏତ୍କି କହେବି। ଯିବାର ଆଗରୁ ଫେର୍ କହେବି, ଆପଣ ବିଜେପିରେ ଥାଉନ୍, ବିଜେଡ଼ିର ଥାଉନ୍, କଂଗ୍ରେସର ଥାଉନ୍, ଅନ୍ୟ କୌଣସି ଦଳର ଥାଉନ୍, ସୁନ୍ଦରଗଡ଼ର ବିକାଶ ଲାଗି, ସୁନ୍ଦରଗଡ଼ ଲାଗି, ସୁନ୍ଦରଗଡ଼ିଆ ହିସାବରେ ଆପଣକେ ଯେନ୍ତା କହେଲି, ମାଠିଆ ଚିହ୍ନରେ ବହୁତ ମାତ୍ରାରେ ଭୋଟ ଦେଇକିରି ଦେବେନ୍ଦ୍ର କୁମାର ଭିତ୍ରିଆକେ ସଦର ନିର୍ବାଚନ ମଣ୍ଡଳୀନୁ ବିଧାନସଭାକେ ପଠଉନ୍। ଆଉ ସମର୍ଥନ କରିକେ ଚାହୁଁଛନ୍ ହେଲେ ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଆଏଜ୍ ଏତ୍କି କହେବି। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।